ଜୁହାର କଲେ ମୋର ଟାଇମ ଟିକେ ବଲେଇ ଯିବା, ହେଥିଲାଗି ଚାପେକେ ଜୁହାର କଲି। ଇନୁ ଖାଲି ବି ଜଣେକେ ଜୁହାର ନାଇଁ କଲି, ସମ୍ପୂର୍ଣ୍ଣ ଜୁହାର ଦେଇଦେଲି ନ, କିନ୍ତୁ ଜଣେକେ ଜୁହାର ନାଇଁ କରବା, ସେଟା ହଉଛେ ମୋର୍ ବାବୁର ମା। ଇନକେ ଦେଖି ଯାଇଛେ, ତାହାକେ ଛଡ଼ା ମୁଇଁ ବାକି ସମକୁ ଜୁହାର କଲି। ଆପଣମାନଙ୍କର ଆଶୀର୍ବାଦ, ଆପଣମାନଙ୍କର ତାଲି ଗୁଟେ କବିକେ ବହୁତ ଆଗକେ ନେସି। ଆପଣମାନଙ୍କର ତାଲି ଦି ଦମ୍ ଅଛେ। କବିର ସମ୍ପଦ ତାଲି ନା ହେଲେ ଗାଲି, ଇନୁ କବିମାନେ କହେବେ। ଖାଲି ପଦେ କହେମି, ମତେ ଟିକେ ରିଚାର୍ଜ କରବ, ମୁଇଁ ବି ତୁମରଟା ରିଚାର୍ଜ ନାଇଁ କରେ। ମତେ ତାଲି ଦେଇକି ଟିକେ ଖାଲି କବି ସମ୍ମିଳନୀକେ ଟିକେ ଷ୍ଟାର୍ଟ କରା, ମତେ ଟିକେ ରିଚାର୍ଜ କରବ। କବିତା ଠିକ୍ ଯଦି କବି କହେଲା ବି ତାର ଲାଗବା ବେଲେ ତାଲି ମାରବ, ନାହେଲେ ନାଇଁ ବି ମାରଲେ ଚଲବା। ଯେ ମହୁ ଠାନୁ ଜହ ମଧୁର ନେନ ଭୁଇଲିଂ ଠାନୁ ପିତା। ହେ ମହୁ ଠାନୁ ଜହ ମଧୁର ନେନ ଭୁଇଲିଂ ଠାନୁ ପିତା। କିହେ ବଡ଼ ନୁହେ ମାର ବୁଲିନୁ ଭାଷା ମୋର୍ ଜଗତ ଜିତା। ଆରେ ଶହ ଶହ ଭାଷା ଶିଖିଲା ଶିଖୁତା ତି ପାଠ ସାଠ ପଢ଼ି କରି, ଆର୍ ବାକି ସବୁ ଭାଷା ମାଉସୀ ହେଲେ ମୋର୍ ମା ଏ ସମ୍ବଲପୁରୀ, ମୋର୍ ମା ଏ ସମ୍ବଲପୁରୀ, ମୋର୍ ମା ଏ ସମ୍ବଲପୁରୀ। ଭାଷା ଥି ଦମ୍ ଅଛେ। ଆଜ୍ଞା ମାନେ ଅଛନ୍, ଗୁଟେ କଥା କହେମି ଆଜ୍ଞା। ବୋଇଲେ କ୍ରିକେଟର କଥା କହିଲେ, ପହେଲାନୁ ରୋହିତ ଶର୍ମାକେ ଛାଡ଼ି ଦେଲେ, ବୋଇଲେ ମୁଇଁ ବି ଓପନିଂ ଖେଲୁଛେ, ଦୁଇ ଜଣ ଓପନିଂ ବେଲେ ମୁଇଁ ଶୁଭମନ ଗିଲ୍ ଆନି ହୋ। ଆର୍ ମୁଇଁ କେନ୍ ଶୁଭମନ ଗିଲ୍? ବିହା ହେଲା ଶୁଭମନ ଗିଲ୍, ମୁଇଁ ଥରେ ବିହା ହେଇ ସାରିଲି ହୋ। ତୁମେ ମାନେ ତ ଭାବ ଯେ ମୁଇଁ ଦୁଇ ନମ୍ବର ଥର ବିହା ହେମି ବୋଲିକରି। ମୁଇଁ ବିହା ହେଲା ଶୁଭମନ ଗିଲ୍, ଯେନ୍ନୁ ଟିକେ ବରକସ୍ ଲାଗ୍ବା, କବି ଠିକ୍ କହୁଛେ ମିତା ଲାଗ୍ବା। ଆପଣମାନଙ୍କର ଆଶୀର୍ବାଦ ମୋର୍ ଏତ୍କି ଦୂର ତକ୍ ଆଇବା, ଜହ ଟିକେ ନା ପିଟି ପିଟା ନେବ, ଦେଖୁଛ ମୁଇଁ ପତଲା ଲୋକ୍ ଟେ, ମନୁଷ ବି ହେନ୍ତା। କବିତା ଭୋଟ। ମୋର୍ ନାନୀ ଆଗରେ ଅଛନ୍, ମୁଇଁ ନା ସତ୍ କଥାଟେ କହୁଛେ, କବି କେବେ ଅସତ୍ ନାଇଁ କହେ, ଆର୍ ମୁଇଁ ଆରେ ନି, ଆରେ ନି କେବେ ଭୁଲ୍ ନାଇଁ କହେ, ଆରେ ନି ତ କେବେ ଭୁଲ୍ ନାଇଁ କହେ। ତ କବିତା ଭୋଟ। ମୁଇଁ ଜଣେକେ ଯଦି, ବୃନ୍ଦାବନ ଦାଦା ବି ଅଛନ୍, ଜଣେକେ ଯଦି ତୁମେ ଫସାବ, ବୋଇଲେ ଗୁଟେ କଥା ଜାନିଥ, ଆଇଦର ଜଣେ ସେଟାକେ ଟେକି ନବ, ତୁଇ ବହୁତ ବଢ଼ିଆ ଲୋକ୍ ଟେ, ମୁଇଁ ତୋର ଭୋଟ ଦେବୁ, ନ ତୋତେ ଭୋଟ ଦେବୁ ବଲବ, ଆର୍ ଭୋଟ ନାଇଁ ଦେବ। ନେହେଲେ ଜୁହ୍ନା ଗାଡ଼ି ଚାର୍ ଚକିଆଟା ଗୁଟେ ଘିନି ନେବ ଆର୍ ଧରେଇ ନେବ। ବେଟା ସାଜି ସାଜି ମରିଯିବ। ତ ମୁଇଁ ଭୁଟେ ଉଠଲି, ମତେ ବୁଢ଼ା ଯୋଉ ତ ହକାଲେ, ତୁଇ ବଢ଼ିଆ ଲୋକଟେ ହବୁ, ଉଠ ବୋଇଲେ, ମୁଇଁ ଭୁଟେ ଉଠଲି। କେନ୍ତା ହେଲା ଯେ ଆପଣମାନେ ଆଜି ଆଜ୍ଞା ବି ତ କହୁଥିଲେ, ବ୍ୟଙ୍ଗ ଭିତରେ ସଚେତନତା ଆନସନ୍ ବୋଲିକି। କବିତା ଯେନୁ ବରକସ୍ ଲାଗ୍ବା, ପଞ୍ଚାୟତ ଭୋଟ। ଆସିଗଲା ଯେବେ ପଞ୍ଚାୟତ ଭୋଟ, ମନ ହେଲା ଛନ୍ ଛନ୍। ଆସିଗଲା ଯେବେ ପଞ୍ଚାୟତ ଭୋଟ, ମନ ହେଲା ଛନ୍ ଛନ୍। ଭୁଟେ ଉଠିକରି ଜିତବାର ଲାଗି ମତେ ବି ଲାଗଲା ମନ। ମୋର୍ ଚିହ୍ନା ହେଲା ଲାଲଟିନ୍ ଚିହ୍ନା, ଉକିଆ କରବା ଗାଁ, ଆର୍ ସରପଞ୍ଚ ହେଇ କାମ କରିଲେ ବି ପଡୁଥିବା ମୋର୍ ନାଁ ବୋଇଲେ। ତାର ଆଡ଼େ ଦିନ ଗାଁ ଗାଁ ବୁଲି ପ୍ରଚାର କରଲି ଭୋଟ। କେନ୍ତା ହେଲା ଦେଖ, ତାର ଆଡ଼େ ଦିନ ଗାଁ ଗାଁ ବୁଲି ପ୍ରଚାର କରଲି ଭୋଟ, ହେଲେ ଲୁକେ କହିଲେ ଭୋଟର ବଦଲା କେତେ ଟଙ୍କା ଦେବୁ ନୋଟ? ମୁଇଁ ଝନଗନ୍ତି ଭୋଟର ପିଛା ପଟାଲି 500 ଟଙ୍କା। ମୁଇଁ ଝନଗନ୍ତି ଭୋଟର ପିଛା ପଟାଲି 500 ଟଙ୍କା, ଆର୍ ପରା ପରା ଦେଖି ଭୁଜି ବାଦ ଦେଲି, ପଠାଲି ମେଲଛା ବୁକା। 30-40 କେଜି ବଏଲର ଘିନି ମୁଇଁ ଠାନ୍ ଠାନ୍ ଦେଲି ଭୁଜି। 30-40 କେଜି ବଏଲର ଘିନି ମୁଇଁ ଠାନ୍ ଠାନ୍ ଦେଲି ଭୁଜି, ଆର୍ ଆର୍ ମାଲ ଯଦି ଜିତି ଗଲା, ବେଟା ପାରେକେ ଯିବାନୁ ସୁଝି ହୋଇ। କେନ୍ତା ହେଲା ଦେଖ, 500 ଟଙ୍କା ବିଛି ଗଲି କେନ? ଯେ କୁଜି ନେତା ବୋଲେ ଦେଶୀ ନା ପିଆ, ବୃନ୍ଦାବନ ଦା। କୁଜି ନେତା ବୋଲେ ଦେଶୀ ନା ପିଆ, ମତେ ଦିଅ ପଛେ କଣ? ଦେଶୀ ପି ପି ଅମିତା ହଉଛେ, ପି ପି ଟିକେ ରଙ୍ଗ ବଏଲା। ଦେଖ, ଲୋକର ସହ ଦେଖ। ଯେ ଅହିଂସା ନୀତି ବାଟ ଚାଲୁଥିଲି ମହାତ୍ମା ଗାନ୍ଧୀକେ ଧରି, ସେ ଗାନ୍ଧୀ ଚା ପହଞ୍ଚାଲି ନାଇଁ ମୁଇଁ ଘର ଘର ନେଇ କରି, ଆରେ ଚିଙ୍ଗିଡ଼ି ଗୁଟେକେ ନା ଫସାଲେ କେ ସହୁଲ ପାରବୁ ଘିଚି, ହେଥିର୍ ଲାଗି ତ ପଞ୍ଚାୟତ ସାରା ମୁଇଁ ଜମିନ ଏକରେ ବିକି କରି 500 ଟଙ୍କି ନୋଟ ଦେଲି ବିଚି ଯା। ଅଚିନ୍ତା ଶୁଇଲି, 500 ଟଙ୍କା ଲେଖା ପଟେଇ ଯା ଶୁଇଛେ ବୋଲେ, ଅଚିନ୍ତା ଶୁଇଲି। କେନ୍ତା ହେଲା ଦେଖ, ତାର ଆର ଦିନ ଭୋଟ ସରିଗଲା, ଗନ୍ତି ସରଲା, ମୋର୍ ଭୋଟ କଲେ ମୋଟ। ଭୋଟ ସରିଗଲା, ଗନ୍ତି ସରଲା, ମୋର୍ ଭୋଟ କଲେ ମୋଟ। ଗଣ୍ଡ ବୋଲି କରି ବୋଇଲି। ଭୋଟ ସରିଗଲା, ଗନ୍ତି ସରଲା, ଆରେ ମୋର୍ ଭୋଟ କଲେ ମୋଟ, ଆର୍ ସବୁ ମିଶେଇ କରି ଗଣଲେ ଯେନ୍ତା, ମତେ ମିଲିଥିଲା ଗୁଟେ ଭୋଟ। ମୋର୍ ଭୋଟ ଦେଖ, ପଇସା ପତର ଖର୍ଚ୍ଚା କରି ସବୁ ତ ଗଲା ଫସ୍କି, ଶିକାର ଖାଇଲେ ମଦ ପିଇଲେ ବେଟା ଟଙ୍କା ବି ନେଲେ ମସ୍କି। ହେଲେ ପରର ଲୋକଟା ଠକିଥିଲେ ମତେ, ସେଥି ନାଇଁ ଥାଇ ଚିନ୍ତା। ମୋର୍ ମାଝି ଭୋଟ ମୋର୍ ଲାଗି ଶଳା ଆସି ନା ପାରଲା କେନ୍ତା? କେନ୍ତା ବୋଲ? ମୂଷା ଗୁଡ଼ା ଟିକେ ଚାଟି ଦଉ। ସାଙ୍ଗେ ଯାଇଛୁ, ବାଟେ ଚାଟ୍ ଚାଉମିନ ଖୁଆତେ ନେଇଛେ, ବିଡ଼ିଆ ପାନଟେ ଖୁଆଇଛେ, ଆଗଡ଼ା ବସିଛେ ମୋର୍ ବାବୁ। ବିଡ଼ିଆ ପାନଟେ ଖୁଆଇଛେ, ଦୁଇଟା ଦଳ ଭୋଟ ହେବାର କଥା ନି। ତତା ଫଟା କରି ପଚରାଲି ଯେ, ମୋର୍ ରାଜି କେନା ପଚରା, ଛଡ଼ା ବଡ଼ା ଆଇନ ନା ହେଲା ବୋଲି ନୀତିଶ ଆଜ୍ଞା ଉକିଲ ଅଛନ୍, ଧରି କରି ଗଲି ବୋ। ତତା ଫଟା କରି ପଚରାଲି ଯେ, ହୋ ଶୁଣିଗଲା ହିଆ, ଇ ମୋର୍ ବୁଆ ଦିନେ ଏନ୍ତା କଥାଟେ ମୁଇଁ ନାଇଁ ଜାନିଥାଇ ବୁଆ। ଆରେ ମୁଇଁ ବାଣ୍ଟିଥିଲି 500 ଟଙ୍କି ନୋଟ, ହେଲେ ଜିତଲା ଲୋକଟା 1000, ଆର୍ 1000 ଟଙ୍କିଟେ ପାଇଁ ବୋଲେ ତୋର୍ 500କେ କିଏ ପଚାରେ? ତ ଭୁଟେ ନାଇଁ ଚଲେ ମୁହଁ ଦେଖା ଦୁଖି। ମୋର୍ ମାଝି ମତେ ବଏଲା, ଯାହାର ନୋଟ ତ ତାର୍ ଭୋଟ ବଏଲା। ଯେ ଭୁଟେ ନାଇଁ ଚଲେ ମୁହଁ ଦେଖା ଦୁଖି, ଭୋଟ ହେସି ଘିନା ବିକା, ଆର୍ ମାଝି ବିହା ଛାଡ଼ି ଦେବାରେ ଭାଇ, ଯେନୁ ପାଇଗଲେ ଜହ ଟୋକା, ପାଇଗଲେ ଜହ ଟୋକା, ପାଇଗଲେ ଜହ ଟୋକା। ମୁଇଁ ହୃତିକ ରୋଶନ ରଣିଆ, ତୁମେ ଟିକେ ଟିକେ ମାରବ, ଆର୍ ଥରେ ମାରବ। ଆଚ୍ଛା, ଇଟା ତ ଗଲା ମୋର୍ ଭୋଟ କବିତା। ମୁଇଁ ମୁନିରାମ ଆଜ୍ଞା, ମୁନିରାମ ଆଜ୍ଞା ମାଷ୍ଟର ଅଛନ୍। ତାକର୍ ଗୁଟେ କ୍ୱେଶ୍ଚନଟେ ପଚରିଥିଲେ, କ୍ୱେଶ୍ଚନଟେ ସେ ଲେଖିଥିଲେ, ତତେ କୁକୁର କାମୁଡ଼ିଲେ କଣ କରିବୁ? ସେ ଛୁଆ କାଣା ଆନ୍ସର ଦେଇଥିଲା ଦେଖ, ବେଟାକେ କୁଦେଇ କୁଦେଇ ମାରମି ବୋଲେ। ମାଷ୍ଟର ଯେନ୍ତା, ଛୁଆ କେନ୍ତା ବାହାରବେ ହୋ? ମୁଇଁ ଦେଖିଲି ସତ୍ କଥା, ଯଦି କୁକୁରଟେ ଯଦି ବାଟେ ବି ଯିବାର ହୋ ହୋ କଲା ବେଲେ ତୁମେ ଯେନ୍ତା ହେଲେ ବି ଟିକେ ପାଇ ଘୁଚିବ। ମୁଇଁ ଭାବିଲି କୁକୁରଟେ ବି ପୁଷିଲେ କେନ୍ତା ହେବା କାମ। ମୁଇଁ କୁକୁରଟେ ପୁଷିଲି। ମୋର୍ କୁକୁର ମତେ କେତେ ଦୁର୍ଦ୍ଦଶା ଦେଲା, ଇ ସଭେ କବିମାନଙ୍କୁ ଦୁର୍ଦ୍ଦଶା ଦେସନ୍ କେଁ ବୋଲି। ତ ମୋର୍ କୁକୁର ମତେ କେନ୍ତା ଦୁର୍ଦ୍ଦଶା ଦେଲା, ମୋର୍ କବିତା ମାଧ୍ୟମରେ ଆପଣଙ୍କୁ କହୁଛେ। କବିମାନେ କବିତା ଲେଖସନ୍ ଆର୍ ତାକର୍ କଥା କହେସନ୍, କିନ୍ତୁ ମୋର୍ ଇ କବିତା ମୁଇଁ ଯେନ୍ନୁ ଛିଡ଼ବା, ସେନୁ ଆପଣମାନେ ପଦେ ପଦେ କହେବେ। ଜୁଡ଼ାମି ଇହାଚିନି କବିତା। ଇହାଚିନି କବି ଏବଂ ଶ୍ରୋତା ମଧ୍ୟରେ ଦୁଇ ଜଣଙ୍କର ଭିତରେ ସାମଞ୍ଜସ୍ୟ ହେବା। କବିତା କୁନ୍ଦା କୁକୁର। କୁକୁରଟେ ପୁଷଲି ଯେ ସେ ବେଟା କୁନ୍ଦା ହେଇଛେ। ଦେଖ, ମୋର୍ ଦୁଃଖ ଦେଖ, କାଣା ହେଇଛେ ଯେ। ସେ ବିଲାତି କୁକୁରଟେ ଘିନି ଆନି କରି ନାଁ ଦେଲି ତାର ଟମି। ହେ ବିଲାତି କୁକୁରଟେ ଘିନି ଆନି କରି ନାଁ ଦେଲି ତାର ଟମି। ଆର୍ ମତେ ଡାକି ଦେଲା ବୁଆ ବୁଆ ବୋଲି, ମୋର୍ କନିଆକେ ଡାକଲା ମମି। ଏକ ନମ୍ବର ବୁଆ। ନାନୀ ତୁମେ ନାଇଁ ହସ। ମିନୁ ନାନୀ ତୁମେ ନାଇଁ ହସ, ତାଲି ଟିକେ ଟିକେ ମାର। ହେଲା, ଯେ ବିଲାତି କୁକୁରଟେ ଘିନି ଆନି କରି ନାଁ ଦେଲି ତାର ଟମି, ମତେ ଡାକି ଦେଲା ବୁଆ ବୁଆ ବୋଲି, ମୋର୍ କନିଆକେ ଡାକଲା ମମି। ଆରେ କୁକୁର ଛୁଆକେ ଯତ୍ନି କରି ତାହାକେ ରଖଲୁ ପାଖେ, ଖାଇ ପିଇ କରି ଫୁଲି ଗଲା ବେଟା ପୁରା ଭଇଁସ ଲେଖେ। ସକାଲୁ ଖାଇଲା ଗୁରସ୍ ପାଉରୁଟି, ବେଲାକେ ଶିକାର ଝୋଲ, ଆର୍ ଗାଏ ଘି ଦିଆ ପରଠାକେ ଖାଇ ହେଇଗଲା ଗୋଲମୋଲ। ସାବୁନ ସାମ୍ପୁ ଦି ଗାଧି କରି ତାର ଦେହ କଲା ଚିକ୍ ଚିକ୍। ସାବୁନ ସାମ୍ପୁ ଦି ଗାଧି କରି ତାର ଦେହ କଲା ଚିକ୍ ଚିକ୍, ଆର୍ ଗଜା ମୁଗ୍ ସାଙ୍ଗେ ଖାଇଲା କାଜୁ, ତାର ସାଙ୍ଗେ ହରଲିକ୍ସ। ଯେ ମାଝିନୁ ବି ବଢ଼ିଗଲା ମୋର୍ କୁକୁର ପୁଷା ଖର୍ଚ୍ଚା। ମାଝିନୁ ବି ବଢ଼ିଗଲା ମୋର୍ କୁକୁର ପୁଷା ଖର୍ଚ୍ଚା, ଆର୍ ଦୁହେ ବସି ବସି ଖାଇଲା ବେଲକେ ମୁଇଁ ହେଇଗଲି ପର୍ଚା। ମୁଇଁ ଲାଡୁ ବୋଲି ଲେଖିଥିଲି, ପର୍ଚା। ଆଚ୍ଛା, ମୁଇଁ ଦିନେ, ଦେଖ, କୁକୁରକେ ଯେ ଯତ୍ନ କରି ଚିକ୍ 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 କରୁଛେ, ଗଜା ମୁଗ୍, କାଜୁ ଫାଜୁ ସବୁ ଦେଇକରି। ମୁଇଁ ଦିନେ ଘର ଭିତରକେ ଢୁକି, ମାନେ ବାଥରୁମକେ ଢୁକି ଗଲି, ଅଧା ଗାଧିକେ ଦେଖିଲି ସାବୁନ ନାଇଁ। ମୁଇଁ ଆମର ଶ୍ରୀମତୀ, ଆମର ବାବୁ ମାକେ ଦେଖିଲି, ସାବୁନ ନାଇଁ ନେବ, ସାବୁନଟେ ହେଇନି ତମ। ସେ ମତେ ବଏଲା, ଏଇଟା ସିରିୟଲ ଭୁଲ ହେଇଗଲାନ, ତୁମେ ସାବୁନ ନାଇଁ ମାଖ ଆଜ୍ କାମ ଦିନେ ମତେ ବଏଲା। ହେନ୍ତା ନା ହବ, ଏ ସାବୁନ ମାଖମି ବଏଲି। ଯଦି ହେତ୍କି ମାଖବାର ମନ ଅଛେ, ବଏଲେ ସରଫ ଡବା ଅଛେ, ଏଟାକେ ଦିଏ ଗୁଣ ସାରା ମାଖି ନିଅ ବଏଲା। ଆରେ ମୁଇଁ ତ ସରଫ ମାଖି ମାଖି ଏତ୍କି କଲା ହେଇଗଲିନ। ଫେର୍ ସରଫ ମାଖମି। ତ କିଛି ନାଇଁ, କୁକୁରକେ ଯତ୍ନ ନେବା ସଂକଳ୍ପ ସବୁ ଅଛେ। ହେଲେ କୁକୁରଟେ କାହାର ଘର ଜୁଗିଥିଲେ ସହଜେ ନା ପାରୁ ଢୁକି। ହେ କୁକୁରଟେ କାହାର ଘର ଜୁଗିଥିଲେ ସହଜେ ନା ପାରୁ ଢୁକି। ଅକଲିଆ ଲୋକ ଦେଖିଲେ କୁକୁର ରକ୍ତାସି ଭୁକି ଭୁକି। ହେ ବିଶ୍ୱାସେ କୁକୁରଟେ ଆନି ବାନ୍ଧିଥିଲି ଘର ତଲେ, ହେଲେ ବିଶ୍ୱାସ ତାକ ତୁଟି ଗଲା ଭାଇ, ଯେବେ ଚୁରି ହେଲା ମୋର୍ ଘରେ। ଅଚାନକ ଥରେ ଗେଟ୍ ଡେଗି କରି ଢୁକିଥିଲା ପଟେ ଚୋର। ଇଟା ସତ୍ କଥା କହୁଛେଁ ମୁଇଁ। ଅଚାନକ ଥରେ ଗେଟ୍ ଡେଗି କରି ଢୁକିଥିଲା ପଟେ ଚୋର। ଟଙ୍କା ସୁନା ରୂପା ଖୁଲିକିନା ନେଇଗଲା, ସକାଲେ ପାଇଲି ସୋର। ସାଙ୍ଗେ ନେଇଗଲା ଗଜବନ୍ଦ ମାରି ତାର ସାଙ୍ଗେ ସାଇକଲ। ହେଲେ ପାଖେ ସିଥିଲା କୁକୁର ହେଲେ ବି ବେଟା ଟିକେ ନାଇଁ ହଲଚଲ। ସିସିଟିଭି ଥି ଦେଖିଲି କୁକୁର ପାଖେ ହେଇକରି ବନ୍ଧା। ସିସିଟିଭି ଥି ଦେଖିଲି କୁକୁର ପାଖେ ହେଇକରି ବନ୍ଧା। ଆର୍ ଥରେ ଅଧେ ବି ତ ନା ଭୁକ୍ ଲାଗା, ବେଟା ବନ୍ଧା ହେଲା କି ସେ କୁନ୍ଦା। ଆରେ କେନ୍ ଜନ୍ମର କେନ୍ ପାପ ଲାଗି କିଏ ଦେଲା ଅଭିଶାପ? ଆରେ ପୁସଲା କୁକୁର ବି ଚୋର ଦେଖି ଦେଖି ବେଟା ରହିଗଲା ଚୁପଚାପ ହୋଇ। ଆଚ୍ଛା, ଚୁପଚାପ ତ ରହିଗଲା। ମୁଇଁ ଡରି ମଲା କି ଜିଭ୍ ଲଟକିଲା କି ହେଲା କା ଭଏରା କଣା। ଆରେ ଡରି ମଲା କି ଜିଭ୍ ଲଟକିଲା କି ହେଲା କା ଭଏରା କଣା। ହେ କଥାଟାକୁ ଜାନବାର୍ ଲାଗି ମୁଇଁ କୁକୁରକେ ନେଲି ପଶୁ ଡାକ୍ତରଖାନା। ମୁଇଁ ପଶୁ ଡାକ୍ତର ନିକେ ନେଲି। ପଶୁ ଡାକ୍ତର ଦେଖ, ସେ ବି ଗୁଟେ କୁକୁରଟେ ପୁଷିଥିଲା ଦେଖ। ପଶୁ ଡାକ୍ତର ତାର ଘରେ କୁକୁରଟେ ରଖିଥିଲା ପୁଷି। ଚକା ଚକ୍ ଚକ୍ ଫର୍ ଫରା ଦେହେ ନା ଥିଲା ତାର ଲୁସି। ସେ ଲୁସି ମୋର କୁକୁରକେ ଦେଖି ଦେଇଥିଲା ଟିକେ ହସି। ଆର୍ ତାର ହସିଟାକୁ ଦେଖଲା ବେଲୁ ମୋର କୁକୁର ଆର୍ ଥାମେ ନ ପାରଲା ବସି। ଭୋ ଭୋ କରି ଭୁକଲା କୁକୁର। ଆରେ ଭୋ ଭୋ କରି ଭୁକଲା କୁକୁର ଇଶାରା କଲା କି ପାଇ, ଆର୍ ରଙ୍ଗବତୀ ସୁରେ ସାତଟା କିସମେ ଠାଡ଼େ ଠାଡ଼େ ଦେଲା ଗାଇ। ବଡ଼ା ତର୍ସରେ ଭୁର୍ତେଇ କରି କୁକୁରକେ ଆନଲି ବୁହି, ବେଟା କୁଲା ବୋଲି କରି ଘରୁ ନେଇଥିଲି, କେତେ କଥା ଦେଲା କହି। ଆଚ୍ଛା, କୁକୁର ଭୁକଲା ବି, ସେ ତାକେ ଦେଖଲା ବି, ବୋଲେ ମୋରଟା କାଣା ଅସୁବିଧା ହେଲା କା ବୋଇଲି। ତାର ଆଗରୁ କୁକୁରକେ ଆନି କରି ବାନ୍ଧି କରି ଦେଲି ରଖି, ଆର୍ ଥାନା ନିକେ ଯାଇ ରିପୋର୍ଟଟେ ଯେତେବେଳେ ଲେଖିନେଲି, 6-7 ଦିନ ଗଲା କି ପୁଲିସ ଡଖେଇ ପଠାଲା ମତେ। ଆପଣମାନଙ୍କୁ ସତ୍ କଥାଟେ କହୁଛେ ଏଇଟା। 6-7 ଦିନ ଗଲା କି ପୁଲିସ ଡଖେଇ ପଠାଲା ମତେ, ତୁମର ଘରନୁ ଚୁରାଲା ଚୋରକେ ଧରିଛୁ ଆମର ହାତେ। ଟଙ୍କା ସୁନା ରୂପା ଖୁଲିକିନା ସାଙ୍ଗେ ଥିଲା କିନା ଖାଲି ଖୁଲି, ଆର୍ ଗୁଟ ଗୁଟ କରି ସବୁ ବାହାରିଲା, ବେଟା ଘରେ ରଖିଥିଲା ଭରି ବଏଲା। ମୁଇଁ ଯେତେବେଳେ ସେ କଥାଟା ଭାବୁଥିଲି, ପଛାଡୁ ଚୋରକେ ଦେଖିଲି ଯେନ୍ତା ଠରାଲି ଗୁଟେ। ମୁଇଁ ଯେତେବେଳେ ଥାନା ନିକେ ଗଲି, ଚୋରକେ ଯେତେବେଳେ ଦେଖିଲି, ହେ ପଛାଡୁ ଚୋରକେ ଦେଖିଲି ଯେନ୍ତା ଠରାଲି ଗୁଟେ କଥା, ଆଘନୁ ଚୋରକେ ଦେଖିଛେ ବାଗିର୍ ଫଡ଼କିଲା ମୋର ଡେବ୍ରି ଆଖିର୍ ପତା। ଚୁରର୍ ବାବଦେ ଜାନଲି ଯେନ୍ତା, ଇ ଚୁରର୍ ବାବଦେ ଜାନଲି ଯେନ୍ତା, କଥାଟା ପାଇଲି ସୋର୍, ସେ ଚୋର୍ ସାଙ୍ଗେ ବହୁତ ଆଗନୁ ଥିଲା ଲେନଦେନ ମୋର୍। ଆରେ କାଣା କହେମି ସେ ଭାଇ ଦୁଃଖର କଥାଟା, ଇଟା ଘୋର କଲି ଯୁଗ ଘୋର। କାଣା କହେମି ସେ ଦୁଃଖର କଥାଟା ଭାଇ, ଇଟା ଘୋର କଲି ଯୁଗ ଘୋର। ଆର୍ ଯାର୍ ଠାନୁ କୁକୁର ମୁଇଁ ଘିନିଥିଲି, ହେ ବେଟା ଥିଲା ଚୋର୍, ହେ ବେଟା ଥିଲା ଚୋର୍, ହେ ବେଟା ଥିଲା ଚୋର୍। କେଭେ କେନ୍ ଦିନ ତାର୍ ଠାନେ ରହି ଖାଇଥିଲା ବୋଲି ନୁନ୍, ମାଲିକକେ ଦେଖି କୁକୁର ହେଦିନ ରହିଗଲା ତୁନ୍ ମୁନ୍। କୁକୁରଟେ ହିଁ, ପଶୁ ଗୁଟେ ହିଁ କୁକୁରଟା ଯଦି କଥା ପାରିଥିଲା ବୁଝି, ଆରେ ବୁଝିଥିଲା ବୋଲି ମାଲିକକେ ଦେଖି ରହିଗଲା ଟୁଣ୍ ବୁଝି। ହେ କୁକୁର ଛୁଆନୁ ଶିଖିଲି କଥାଟେ ରେ, ଯାର୍ ଖାଇଥିବୁ ନୁନ୍, ଆର୍ ଯେତେ ଯାହା ହେଲେ ବି ପାସରି ନା ଦେବୁ, ଗାଉଥିବୁ ତାର୍ ଗୁନ୍, ଗାଉଥିବୁ ତାର୍ ଗୁନ୍, ଗାଉଥିବୁ ତାର୍ ଗୁନ୍। ହେଲେ ଇ ମନୁଷ୍ ଜାତ୍, ମନୁଷ୍ ଜନମ୍, ଆମେ ହେ ମନୁଷର ଛୁଆ, ମତି ଗତି ଆମର ବିଗିଡ଼ି ଯାଉଛେ, ଗୁଣେ ହେଇଗଲେ ଠିଆ। ଯେନ୍ ଛୁଆ ଦିନେ ମା ବୁଆ ହାତୁ ଖାଇ ଶିଖିଥିଲା ଭାତ୍, ବଡ଼ ହେଇ ଆଜ୍ ମନୁଷ୍ ହେଲା କି ତାହାକୁ ମାରୁଛେ ଲାତ୍। ମା ବୁଆ ଯେତେବେଳେ ବୁଢ଼ା ବୁଢ଼ୀ ହେଲେ ଭିକ୍ ମାଗୁଛନ୍ ରୁଡ଼େ, ତାକର୍ ନୁନ୍‌କେ ତାକର୍ ଗୁନ୍‌କେ ଆମେ ଖୁରେଇ ଦଉଛୁ ଗୁଡ଼େ। ହେ ବୁଢ଼ା ମା ବୁଆକେ ଯେ ହତାଦର କରି, ହେ ବୁଢ଼ା ମା ବୁଆକେ ଯେ ହତାଦର କରି, ଇନୁ କରୁଅଛେ ଭିନ୍ ଭିନ୍। ଆର୍ ମନୁଷ୍ ହେଲେ ବି ଜାନିଥ ରେ ଭାଇ, ହେଟା ହେ କୁକୁର ଠାନୁ ବି ହିନ୍, କୁକୁର ଠାନୁ ବି ହିନ୍, କୁକୁର ଠାନୁ ବି ହିନ୍, କୁକୁର ଠାନୁ ବି ହିନ୍। ଟାଇମ୍ ସରତେଲ ସରତେଲ ଗଲାନ। ସରିଗଲା। ଟାଇମ୍ ସରଲାନ। ତାଲିଟେ ମାର ନା ତ ନା ଜାନି। ଜୁହାର।